Hello friends, good morning. ସମସ୍ତଙ୍କୁ ମୋର ଜୁହାର। ମୁଇଁ ଦୀପା, ଆପଣ ସମସ୍ତଙ୍କୁ ମୋର ଚ୍ୟାନେଲ୍ ଦୀପା ହୋମ୍ ଫୁଡ୍ ରେସିପିରେ ବହୁତ ବହୁତ ସ୍ୱାଗତ କରୁଛେଁ। ଚାଲୁନ୍, ଆଜି ମୋର କିଚେନରେ ଦେଖମା ଗୁଟେ ମେଥିର ବହୁତ ବଢ଼ିଆ ରେସିପିଟେ, ଯେନ୍ଟା ଆଶା କରୁଛେଁ ଆପଣ ସମସ୍ତଙ୍କୁ ବହୁତ ଭଲ ଲାଗବା। ଚାଲୁନ୍, ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖମା। ଆଜି ଇନ ମୁଇଁ ବନେଇଛେଁ ମେଥିର ପରଟା, ଯେନ୍ଟା କି ମେଥିର ଥେପଲା କହେସନ୍। ଏଟାକେ ମୁଇଁ ଦହି ଆଉ ଆଚାର ସାଙ୍ଗେ ଆନିଛେଁ ଖାଇବାର୍ ଲାଗି। ବହୁତ ଭଲ୍ ଲାଗ୍ସି ଇଟା। ଶୀତ ଦିନେ ମେଥି ଶାଗ୍ ମିଲସି ନା, ସେଟାକେ ଆମେ ବନାମା। ଦେଖୁନ୍ କେତେ ସଫ୍ଟ ହେଇଛେ ଯେ ମୋର୍ ମେଥିର ପରଟା ପୁରା କେତେ ସଫ୍ଟ ହେଇଛେ। ସଫ୍ଟ ହେବାର୍ ଲାଗି ମୁଇଁ କାଣା କାଣା ଟିପ୍ସ ନେଇ ବତେଇଛେଁ ଯେ ଆପଣମାନେ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ। ଆଉ ସ୍କିପ୍ ବିଲକୁଲ ନାଇଁ କରବେ। ସ୍କିପ୍ କରବେ ବେଲେ ଜାଣି ନାଇଁ ପାରନ୍ ମୋର୍ ମେଥିର ପରଟାଟା ଏତେ ସଫ୍ଟ କେନ୍ତା କରି ହେଲା ବୋଲିକିନା। ଆପଣମାନେ ଏଟାକେ ଟ୍ରେନରେ ଗଲା ଆଏଲା ବେଲେ ଖାଇପାରବେ, ଟ୍ରାଭେଲ୍ ଟାଇମ୍ରେ ନେଇପାରବେ ଇଜିଲି। ପିକିଲ୍ ସାଙ୍ଗେ, ସସ୍ ସାଙ୍ଗେ, ଟମାଟୋ ଚଟନି ସାଙ୍ଗେ ଆରାମସେ ଖାଇପାରବେ ଏଟାକେ। ଛୁଆମାନକେ ଟିଫିନ୍ ବକ୍ସରେ ବି ଦେଇପାରବେ। ଦେଖୁନ୍, ଚାଲୁନ୍ ମୁଇଁ କେନ୍ତା କରି ବନେଇଛେଁ ଯେ ଭିଡ଼ିଓ ଦେଖମା। ଦେଖୁନ୍, ଇନ ମେଥି ପରଟା ବନାବାର୍ ଲାଗି ମୁଇଁ ଇନ ନେଇଯାଇଛେଁ 2 କପ୍ ଅଟା। ଇ କପ୍ରେ ନେଇଛେଁ ମୁଇଁ 2 କପ୍ ଅଟା। ଏବେ ଏଥିରେ ନେଇଯିମା ଆମେ ଅଧା କପ୍ ମଇଦା ଆଉ ଅଧା କପ୍ ବେସନ। ତାପରେ ଏଥିରେ ଆମେ ଆଡ଼୍ କର୍ମା ଅଦା, ଲେସୁନ ଆଉ ଗ୍ରୀନ୍ ଚିଲିର ପେଷ୍ଟ। ଆଉ ଏଥିରେ ଦେମା ଆମେ କସ୍ତୁରୀ ମେଥି ଟିକେ, ଏନ୍ତା କରି କ୍ରସ୍ କରିକିନା ଦେବେ। ତାପରେ ଦେମା ଆମେ ଜୁଆଣି ଟିକେ। ଦେଖୁନ୍, ଏଟାକେ ବି ହାତେ ଏନ୍ତା କ୍ରସ୍ କରିଦେମା ଭଲ୍ କରି। ଆଉ ଦେମା, ଏନ୍ତା କରି ଦେବେ ବେଲେ ସ୍ମେଲ୍ ଭଲ୍ ହେସି। ତାପରେ ଏଥିରେ ଦେଇଦେମା ଆମେ ଚିଲି ପାଉଡର ଟିକେ। ଚିଲି ପାଉଡରଟା ଅପସନାଲ ହେ, ଆପଣଙ୍କର ଇଚ୍ଛା ହେଲେ ଦେବେ, ନା ହେଲେ ନାଇଁ। ଆଉ ଦେଇଦେମା ଏବେ ହଲ୍ଦି। ତାପରେ ଦେଇଦେମା ଇନ ଆମେ ଟେଷ୍ଟ ଅନୁସାରେ ଲୁଣ ଆଉ ଟିକେ ଦେମା ଏଥିରେ ଆମେ ଚିନି। ଚିନି ଟିକେ ବାଗେ ଦେମା। ତାପରେ ଏଥିରେ ଦେଇଦେମା ଆମେ 2 ସ୍ପୁନ୍ ବାଗେ ତେଲ, ରିଫାଇନ୍ ତେଲ। ଆଉ ଏଥିରେ ଦେଇଦେମା ଆମେ ଇ ଛୋଟ୍ ଗିନାରେ ଦେଖୁନ୍, ପୁରା ଗୁଟେ ଗିନା ଦହି। ଏଥିରେ ମେଜର କରବେ ଇ କପ୍ରେ ବେଲେ ଅଧା କପ୍ ଇଟା ଦହି। ସରି। ତାପରେ ଆମେ ଏଟାକେ ଭଲ୍ କରି ମିକ୍ସ କର୍ମା। ଏଟାକେ ପହଲା ଆମେ ବିନା ପାଣି ଦେଇକିନା ପହଲା ମିକ୍ସ କରିଦେମା। ଦେଖୁନ୍, ଏବେ ଏଇଟା ମିକ୍ସ ହେଇଗଲା ପରେ ଏଥିରେ ମୁଇଁ ମେଥି ପତ୍ର ସବୁ ବାଛି ଦେଇଛେଁ ଶାଗର, ଆଉ ଛୋଟ ଛୋଟ କରି ଏକଦମ କାଟି ଦେଇଛେଁ, ଧୁଇକିନା ଏଇଟା ଛାଣି ଦେଇଥିଲି। ଏଟାକେ ଏବେ ଆମେ ଏଥିରେ ପକେଇଦେମା। ଦେଖିବେ, ଏଟା ଧୀରେ ଧୀରେ ପୁରା ସଫ୍ଟ ହେଇଯିବା। ଭଲ୍ କରି ଏଟାକେ ଆମେ ଅଟାର ଯେନ୍ତା ଚଟକିସୁଁ, ହେନ୍ତା ଚଟକି ଦେମା, ରୁଟି ଯେନ୍ତା କରସୁଁ। ଏଥିନେ ଆପଣମାନେ ଚାହିଁଲେ ଧନିଆ ପାଉଡର, ଜିରା ପାଉଡର ସବୁ ଦେଇପାରବେ। ବାକି ମତେ ଏଥିରେ ହେସବୁ ଦେଲେ ଆଉ ମେଥି ଶାଗର ବାସ୍ନା ନାଇଁ ହେଲା ବାଗିର୍ ଲାଗ୍ସି। ମୁଇଁ ହେଥିଲାଗି ନାଇଁ ଦେଇ। ତାପରେ ଏଥିରେ ଟିକେ ଟିକେ କରି ପାଣି ଦେଇକିନା ଆମେ ଚଟକିମା। ଟିକେ ଟିକେ ଦେବେ, ନାହେଲେ ଗିଲା ହେଇଯାଏସି। ଆଉ ଏନ୍ତା କରି ଚଟକି ଦେମା। ଦେଖୁନ୍, ଇଟାକେ ଏବେ ମୁଇଁ ପୁରା ଚଟକି ଦେଇଛେଁ ବଢ଼ିଆ କରି। ଏବେ ଏଥିରେ ଆମେ ଲାଷ୍ଟକେ ତେଲ ହାତ ଟିକେ ହେମା ଆଉ ଗୋଟେ ସ୍ପୁନ୍ ବାଗିର୍ ଦେଇକିନା ଆଉ ଥରେ ଭଲ୍ କରି ଫେର୍ ଚଟକି ଦେମା ଇଟାକେ। ଇଟାକେ ଆପଣମାନେ ଜର୍ଣ୍ଣି କଲା ଟାଇମ୍ରେ ବି ଗୁଟେ ଦୁଇ ଦିନ ଲାଗି ରଖିପାରବେ ଆଉ ନେଇପାରବେ। ଦେଖୁନ୍, ଦହି ଦେଇଛୁଁ ଯେହେତୁ ଆମେ, ଏଟା ବହୁତ ସଫ୍ଟ ହେବା ଦେଖିବେ। ଏଟାକେ ଏନ୍ତା କରି ବଢ଼ିଆ କରି ଚଟକି ଦେଇକିନା ଏବେ ଇଟାକେ ଆମେ ଅଧା ଘଣ୍ଟା ଲାଗି ରଖିଦେମା। ଅଧା ଘଣ୍ଟା ପରେ ଆମେ ବେଲିକିନା କର୍ମା। ଅଧା ଘଣ୍ଟା ରଖିଦେଲେ ଆଉ ଟିକେ ସଫ୍ଟ ହେଇଯିବା। ଏବେ ଦେଖୁନ୍, ଆମର୍ ଅଟା ଅଧା ଘଣ୍ଟା ଉପରେ ହେଇଗଲାନ, କେତେ ସୁନ୍ଦର ସଫ୍ଟ ହେଇଯାଇଛେ ଯେ ଦେଖୁନ୍। ଏବେ ଇଟାକେ ଆମେ ଗୋଲ ଗୋଲ କରିଦେମା। ଦେଖୁନ୍, ହାତେ ବି ବିଲକୁଲ ନାଇଁ ଲଟକିବାର, ତେଲ ଟିକେ ଦେଇ ଦେଇଛେଁ ଯେ ଗୋଲ ଗୋଲ କରିଦେମା ସବୁକେ ହେନ୍ତା। ଆଉ ଏବେ ରୁଟି ବନାମା ତାର। ଟିକେ ଅଟା ନେଇଯିମା। ଆଉ ବେଲମା। ଦେଖୁନ୍, ପୁରା ସଫ୍ଟ ହେଇଯାଇଛେ ନା? ଟିକେ ଅଟା ଦେଇ ଦେଇ ଏଟାକେ ଭଲସେ ବେଲି ଦେମା। ଏଟା ଆଚାର ସାଙ୍ଗେ, ଦହି ସାଙ୍ଗେ, ଆଉ ଟମାଟୋ ପିକିଲ୍ ସାଙ୍ଗେ କି ଟମାଟୋ ଖଟା ସାଙ୍ଗେ, ସସ୍ ସାଙ୍ଗେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ହେଇଗଲା। ଏନ୍ତା କରି ସବୁକେ ଆମେ ବେଲି ଦେମା। ପହେଲା ପାଞ୍ଚ ଛଅଟା ବେଲି ଦେମା, ଆଉ ତାପରେ ଆମେ ସେକମା। କାଁ ହେଲା ଯେ କି ଜଲ୍ଦି ହେଇଯାଏସି ଇଟା, ବେଶୀ ବେଲ୍ ସେକବାକେ ନାଇଁ ପଡ଼େ। ହେଥିର୍ଲାଗି ପାଞ୍ଚ ଛଅଟା ବେଲି ଦେମା, ଆଉ ତାପରେ ଫିର୍ ସେକୁଥିମା, ଇଆଡ଼େ ବେଲି ବେଲି ଦେଲେ ହେଇଯିବା ଜଲ୍ଦି। ଦେଖୁନ୍, ଏନ୍ତା କରି ସବୁକେ ମୁଇଁ ବେଲି ଦେମି। ଚାଲୁନ୍, ଏଟାକେ ସେକମା ଏବେ। ଦେଖୁନ୍, ଆମର୍ ତାବା ଏବେ ଗରମ ହେଇଗଲାନ, ଆମେ ଏଟାକେ ପକେଇଦେମା। ଆଉ ଗୁଟେ ସାଇଡ୍ ହେଲା ପରେ ଆର ସାଇଡ୍କେ ଉଲ୍ଟାମା ଆମେ। ଦେଖୁନ୍, ସାଇଡ୍ ଟିକେ ଟିକେ ହେଇଗଲାନ, ଏଟାକେ ଏବେ ଆମେ ଉଲ୍ଟେଇ ଦେମା। ଦେଖୁନ୍, ଏନ୍ତା ଏନ୍ତା ଟିକେ କରିଦେଲେ ଏଟା ଫୁଲି ଯିବା ବି। ବହୁତ ସଫ୍ଟ ହେଇଛେ, ଯେହେତୁ ଆମେ ଦହି ଦେଇଥିଲା ନା, ନାହେଲେ ସହଜେ ସଫ୍ଟ ନାଇଁ ହୁଏ ମେଥି ପରାଟା, ବହୁତ ଲୋକର ପାପଡ଼ି ବାଗିର ହେଇଯାଏସି। ଦେଖୁନ୍, ଏନ୍ତା ଉଲ୍ଟେଇ ଉଲ୍ଟେଇକିନା ଆମେ ସେକିଦେମା। ଏଟାକେ ବେଶୀ ବେଲ୍ ସେକବାକେ ନାଇଁ ପଡ଼େ। ଏବେ ଏଥିରେ ଆମେ ତେଲ ଦେଇଦେମା ଆଉ ପଲଟେଇ ଦେମା। ଇ ସାଇଡ୍ରେ ବି ତେଲ ଦେଇଦେମା। ଆପଣ ଯଦି ଘିଅ ଦେବାର୍ ଲାଗି ଚାହିଁବେ ବେଲେ ଘିଅ ବି ଦେଇପାରବେ। ଦେଖୁନ୍, ଟିକେ ଫ୍ଲେମ୍କେ ଲୋ କରିଦେମା। ଆଉ ଟିକେ ରେଡ୍ ରେଡ୍, ଏଟା ଯେନ୍ତା ରେଡ୍ ରେଡ୍ ହେଇଛେ, ହେନ୍ତା ଟିକେ ରେଡ୍ ହେବାର୍ ତକ୍ ସେକିଦେମା। ଦେଖୁନ୍, ଆମର୍ ଇଟା ଏବେ ରେଡି ହେଇଗଲା। ଦେଖୁନ୍, ଏବେ ଏନ୍ତା କରି ସବୁ ପରଟାକେ ଆମେ ସେକିଦେମା। ଦେଖୁନ୍, ଏନ୍ତା କରି ମୁଇଁ ସବୁ ପରଟାକେ ସେକିଦେଲି। ଏକଦମ୍ କମ୍ କମ୍ ତେଲ୍ ଦେଇକିନା ସେକିଛେଁ ମୁଇଁ। ଦେଖୁନ୍, ମୁଇଁ ସବୁ ପରଟା ସେକିଦେଲି। ଆପଣମାନେ ବି ଏନ୍ତା କରି ବନାବେ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ, ସଫ୍ଟ ହେଲା କି ନାଇଁ ଆପଣଙ୍କର ମେଥି ପରଟା। ସିଓର ବନାବେ। ଏବେ ତ ଥଣ୍ଡା ଦିନ, ମେଥି ବହୁତ ମିଲୁଛେ। ଆପଣମାନେ ବନେଇକିନା ମତେ କମେଣ୍ଟରେ କହେବେ। ଦେଖଲେ ତ ଫ୍ରେଣ୍ଡସ୍ ମାନେ, ମୁଇଁ କେନ୍ତା କରି ମେଥିର ପରଟା ବନାଲି ଯେ, ଆପଣମାନେ ବି ହେନ୍ତା କରି ବନାବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବା ନାଇଁ ଭୁଲବେ। ଆପଣଙ୍କ ଫ୍ରେଣ୍ଡସ୍ ଆଉ ଫ୍ୟାମିଲି ଭିତରେ ଭିଡ଼ିଓକେ ସେୟାର କରବେ। ଆଉ ଯେନ୍ମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର ତାହେଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ପାଖେ ଥିବା ବେଲ୍ ବଟନ୍କେ ପ୍ରେସ୍ କରବାର ନାଇଁ ଭୁଲବେ। ବେଲ୍ ବଟନ୍ ପ୍ରେସ୍ କରବେ ବେଲେ ମୋର୍ ଚ୍ୟାନେଲର ସବୁ ନୋଟିଫିକେସନ୍ ଆପଣମାନେ ପାଇପାରବେ। ଚାଲୁନ୍ ଦେଖା ହେମା ଫିର୍ ଗୁଟେ ନୂଆ ରେସିପି, ନୂଆ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ।